Hi friends, welcome back to my YouTube channel. ମୋର୍ ଆଶା ଯେ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ମୁଇଁ ତାର୍ ସର୍ଟ ଭିଡିଓଟେ ପୋଷ୍ଟ କରିଥିଲି, ଆପଣମାନେ ଦେଖିଥିବେ। ତ ତାର୍ ଏଟା ଲଙ୍ଗ ଭିଡିଓ ଫେର୍ ଆଜି ପୋଷ୍ଟ କରୁଛେଁ। ଏ ଭିଡିଓ ନା ଦିନେ ପୋଷ୍ଟ କରିଥିଲି, ଅପଲୋଡ କରି ସାରିଥିଲି ନା, ଫେର୍ କପିରାଇଟ୍ ଲେଖିଦେଲା ବେଲେ ମତେ ଫେର୍ ଡବଲ ଏଡିଟ୍ କରବାର୍ କେ ପଡଲା। ତ ପହଞ୍ଚିଲୁ କି ଫାର୍ଷ୍ଟ ନାଇନ ନାଚ ଗୀତ ପ୍ରୋଗ୍ରାମ ହଉଥିଲା। ଛୁଆମାନଙ୍କୁ ଦେଖି ପାରୁଥିବେ, ଛୋଟେ ଛୁଆ କେତେ ସୁନ୍ଦର ନାଚୁଥିଲା। ତାର୍ ପରେ ତାର୍ ଡାନ୍ସ ଟିକେ ଦେଖଲୁ, ଆଉ ତାପରେ ଇଆଡ଼େ ଟିକେ ବୁଲବାର୍ ଲାଗି ଏଇଟା ପଲେଇ ଆସିଲୁ। ଆଉ ଇଆଡ଼େ ସୋଫା ବି ଦେଖି ପାରୁଥିବେ, ବହୁତ ସୁନ୍ଦର ରଖା ହେଇଥିଲା। ଆଉ ଏ ମାଲି ମାନେ ନା ବହୁତ ସୁନ୍ଦର ଲାଗୁଥିଲା। ହେଲେ ତାର୍ ପ୍ରାଇସ୍ ପଚରେଇ ନେଲି ଯେ ନା ହୋସ୍ ଉଡ଼ିଗଲା, କହେଲା କି 1400 ବୋଲିକିରି। ମୁଇଁ କହିଲି କି ରିଅଲ ମୋତି କହିଲି କି ଯେ ନାଇଁ କହେଲା, ବାକି ତାର୍ ରେଟ୍ 1400 କହୁଥିଲା, ଆଉ କେନ୍ଟା 2000, କେନ୍ଟା 1500, ପୁରା ହେଭି ରେଟ୍ ଥିଲା। ଅନ୍ୟ ଇୟରିଙ୍ଗ ମାନେ ବି ଭଲ୍ ଥିଲା, ସେଟା ବି ବହୁତ ରେଟ୍ ଥିଲା। ଆସିଛେ ବହୁତଟେ ଜିନିଷ। ଆପଣମାନେ ବି ଯଦି ବରଗଡ଼ର କିଏ କିଏ ଦେଖୁଛନ୍ ମୋର୍ ଭିଡିଓ ଆଉ ବରଗଡ଼ ପାଖର ବେଲେ ଆସିକିରି ଦେଖିକିରି ଯାଉନ୍, 26 ତାରିଖ ଲାଷ୍ଟ ଅଛେ। ତ ଆମେ ଇଆଡ଼େ ଟିକେ ଏଇଟା ବୁଲାବୁଲି ସବୁଆଡ଼େ କଲୁ। ବହୁତ ମେଲା ଆସିଛେ ସାମାନ ମାନେ, ମାଟିର ଜିନିଷ ଆସିଛେ, ଏନ୍ତା ହୋମ ଡେକୋରେଟ ଜିନିଷ ମାନେ ଆସିଛେ, ବହୁତ ସାରା ଆସିଛେ। ଦେଖିପାରୁଥିବେ କେତେ ସୁନ୍ଦର ସୁନ୍ଦର ଜିନିଷ ଅଛି ଯେ, ବହୁତ ସୁନ୍ଦର ଲାଗୁଥିଲା ଏଇଟା। ସବୁଆଡ଼େ ଟିକେ ବୁଲାବୁଲି କରି ସାରିଲା ପରେ ଫେର୍ ଆସିଗଲୁ ଖାଇବାର୍ ଲାଗି। ଆଉ ଇନୁ ଦେଖିଲୁ ଫାର୍ଷ୍ଟ କପ୍ ସେଟ୍ ଟି, କପ୍ ବହୁତ ବଢ଼ିଆ ଲାଗୁଥିଲା। ତ ମୁଇଁ ସେନ ଆନଲି କପ୍, ଆଉ ମାନେ ଡେଲି ୟୁଜ୍ କରବାର୍ ଲାଗି ଠିକ୍ ଥିଲା। ମାନେ 60 ଟଙ୍କା ଥିଲା, ଆଉ ତାର ନିଜେ ନିକି କହିଲେ କି 50 ଟଙ୍କାରେ ମାଗ ଦେବା କେଁ କହିକିନା। ଇନୁ ତାର ରେଟ୍ ବି ଥିଲା, ଡେଲି ୟୁଜ୍ ଲାଗି ଠିକ୍ ଅଛେ, ଭାଙ୍ଗ ଫିକ ଚଲବା। କବାବ ଦେଖଲୁ, ଆଉ ହେନ୍ତା ବେଶୀ ବି ଜନା ଆସି, ଖାଲି ଏତ୍କି ଏଇଟା ଥିଲା। କପ୍ ସେଟ୍ ମାନେ ଖାଲି ଗୁଟେ ଥିଲା, ବାକି ଅଲଗା ଜିନିଷ ମାନେ ଏସବୁ ଥିଲା। ତ ଇନୁ ଏଇଟା ଦେଖୁଥିଲେ ନିକି, ଆଉ ଟିକେ ଢାଲି ଦେଖୁଥିଲେ, ଆଉ ଇଆଡ଼େ ମୁଇଁ ବି ଆଉ ଦୁଇ ତିନିଟା ଦେଖିଲି। ବାକି ମତେ ଗୁଟେ ପସନ୍ଦ ଲାଗଲା ଯେନ୍ଟା, ହେଟା ମୁଇଁ କହିଲି ଚାଲ ଆସିଲେ ପଛେ ନେଇକିନା ଯିମା। ତ ଫେର୍ ଆଗକେ ଗଲୁ ଆଉ ଫେର୍ ବୁଲାବୁଲି କଲୁ। ତାରପରେ ନା ମୋର୍ ଭିଡିଓ ଏଇଟା ନା ଆସୁଥାଇ, କାଏଁ ଯେ କି 2 ମାସ ଭିତରେ ନା ବହୁତ କିଛି ହେଇଗଲା, ମୋର୍ ଦେହ ଭଲ୍ ନା ରହେଲା, ଆଉ ବି ହେନ୍ତା medical case, medical case, medical case ହେଇକରି ନା ମୁଇଁ ଭିଡିଓ ବିଲକୁଲ ବି ଦେଇ ନା ପାରୁଥାଇ। ଭାବିଛେଁ ଏବେ ଏଇଟା ଡେଲି କଣ୍ଟିନ୍ୟୁ ଫେର୍ କରମି ବୋଲିକିନା। ଆଉ ଏଇଠାନ୍‌କେ ଏଇଟା ପାପଡ଼ ନଲି ଯେନ୍ଟା ଚିପ୍ସ ଥିଲା, ଆସିଲୁ ଦେଖଲୁ, ଏଇଟା ପଚରଉଥିଲି କାଣା କହିଲି ଯେ ସେ କହିଲେ ଦହି ଲଙ୍କା ବୋଲିକିନା। ଏଇନୁ ବଡ଼ି ପାପଡ଼ ଟିକେ ଦେଖଲି, ଆଉ ଯେନ୍ଟା ପସନ୍ଦ ଲାଗଲା, ଫେର୍ ହାଡୁ ଟିକେ ବୁଲି ବୁଲା କିରି ଆଇସି, ଆଉ ଦୁଇ ତିନି ଜାଗାରେ ଫେର୍ ପଚରାମି ଭାବଲି। ଆମର୍ ଲେଡିଜ୍ ମାନଙ୍କର ତ ଅଭ୍ୟାସ ଏଟା, ଗୁଟେ ଜାଗାରେ ତ ନେଇ ନାଇଁ ହୁଏ ନା, ଗୋଟେ ଆଉ ଦୁଇ ତିନିଟା ଜାଗାରେ ପଚରେଇକିନା ଫେର୍ ଯେନୁ ଆମକୁ ଭଲ୍ ଲାଗବା ସେନୁ ନେଇକିନା ଆସ୍ମା। ତ ହେନ୍ତା ମୁଇଁ ଆଗକେ ଫେର୍ ଗଲି, ପଚରେଇ ପୁଚରା କିନା ଆସ୍ଲି, ଆଉ ଫେର୍ ସେହି ଦିନ ନାଇଁ ନେଇ, ଫେର୍ ନେକ୍ସଟ ଦିନ ଯେନ୍ ଦିନ ଆସ୍ଲି, ଫେର୍ ସେଟା ନେଇକିନା ଗଲି। ଇନୁ ଇ ଜିନିଷ ମାନେ ବି ଏଇଟା ସବୁ ଥିଲା। ଇନୁ ବି ଏଇଟା ଦେଖଲି, କ୍ଲଚର ମାନେ ବହୁତ ବଢ଼ିଆ ଲାଗୁଥିଲା। ଆଉ ଯେନ୍ଟା ୟୁଜ୍ କରବାର୍ କଥା ସେଟା ନେବାର୍ କଥା, ଆଉ ବେକାର ନେଇକିନା କାଣା କର୍ମା। ତ ଇନୁ ଦେଖଲି, ଇନୁ ଛୁଆଟେ ନା ସୁନ୍ଦର ଛୁଆଟେ ଗୋଲୁ ମୋଲୁ ଥିଲା, ତ ନିକି ମତେ ଦେଖଉଥିଲେ। ଆଉ ଇନୁ ନା ଏଇଟା ଆସ୍ଲି, ଆଉ ଆସିକିନା ଟେଷ୍ଟ ନା କରବେ ବେଲେ ହେବା କି ନ? ଅଁଲା, ଆମଲା ସବୁ ଜିନିଷ ଏନ୍ତା ଟିକେ ଟିକେ ଚାଖ୍ଲି, ଆଉ ଯେନ୍ଟା ଭଲ୍ ଲାଗଲା ନେଇକିନା ଫେର୍ ଆସ୍ଲି। ଧନୁଯାତ୍ରା ହଉ କି ଏନ୍ତା କିଛି ମେଲା ହଉ, ଇ ସବୁ ଜିନିଷ ଆସିଥିଲେ ନା ମୁଇଁ ଟିକେ ଫାର୍ଷ୍ଟ ଟେଷ୍ଟ କରସି। ଆଉ ମତେ ଗୁଟେ ଅଭ୍ୟାସ ହେଇଯାଇଛେ, ଭଲ୍ ଲାଗ୍ସି ଆଉ ଏ ସବୁ ଜିନିଷ ମାନେ ନା ଖାଇବାର୍ ଲାଗି। ତ ଏଇଟା ଏନୁ ଦେଖଲି, ଆଉ ମତେ ଯେନ୍ଟା ପସନ୍ଦ ଲାଗଲା ଫେର୍ ନେଇକିନା ଆସ୍ଲି। ବହୁତ ଦିନ ହେଲା ନା ଛାଡ଼ି ଦେଇଥିଲି ଭିଡିଓ ଏଡିଟ୍ କରବାର୍ ଏ ସବୁ, ତ ମତେ ଆଜି ଏଡିଟ୍ କରବାର୍ ଲାଗି ବି ଟିକେ ପ୍ରୋବ୍ଲେମ୍ ହେଲା। ଫେର୍ ନା କଷ୍ଟେ ମଷ୍ଟେ ଏଡିଟ୍ ହେଇଗଲା। ଆଉ ଟିକେ ଇହାଦେ ମତେ ଟାଇମ୍ ଲାଗ୍ବା ଫେର୍। ଆଗକେ ଆସୁନି ମାନେ, 8 ଦିନ 10 ଦିନ, ପୁରା 2 ମାସ ଗ୍ୟାପ୍ ହେଇଗଲା ନା, ତ ଟିକେ ସବୁ ଫେର୍ ଆପ୍ ମାନଙ୍କର ବି ଚେଞ୍ଜ ହେଇଯାଉଛେ, ତ ମତେ ଟିକେ ଟାଇମ୍ ଲାଗଲା। ଇନୁ ଆସ୍ଲୁ ଆମେ ରାଜସ୍ଥାନୀ ଖାନା ଦେଖବାର୍ ଲାଗି। ତ ରାଜସ୍ଥାନୀ ଖାନାରେ ଖାଲି ଛୋଲେ ଭଟୁରେ ଟିକେ ଠିକ୍ ଥିଲା, ଆଉ ଭଲ୍ ନାଇଁ ଲାଗଲା। ତ ଇନୁ ଆମେ ଖାଇଦେଲୁ କଟଲେଟ୍। କଟଲେଟ୍ ଖାଇ ସାରିଲା ପରେ ଫିର୍ ଖାଇଲୁ କାଣା କାଣା ଯେ ଆଗକେ ଚାଲୁନ୍ ଦେଖମା। ଇନୁ ଆଜ୍ଞା ଆନଲେ ମାଲପୁଆ ତାଙ୍କର୍ ଲାଗି ଆଉ ମୋର୍ ଲାଗି, ତ ଇନୁ ଖାଇଲୁ। ଆଉ ଇନକେ ଫିର୍ ଆସିଗଲୁ ଇନୁ କ୍ଷୀର ପୋଡ଼ ପିଠା ଖାଇବାର୍ ଲାଗି। ତ ସେ କ୍ଷୀର ପୋଡ଼ ପିଠା ମୁଇଁ ଭାବଲି ପୁରା ଗୁରସ୍‌ରେ ହେଇଛେ ବୋଲିକି, ଦେଖଲା ବେଲେ ସେଟା ନା ଚାଉଲ୍ ପକେଇ ଦେଇଛନ୍ ଆଉ କିଛି ଏନ୍ତା ଟେଷ୍ଟ ନାଇଁ ଥାଇ। ଖାଲି ନାଁ ଥିଲା କ୍ଷୀର ପୋଡ଼ ପିଠା। ତ ଇନୁ ସମସ୍ତେ ଏଇଟା ଯେ ଯାର୍ ଫ୍ୟାମିଲି ନେଇକିନା ଆସିକିରି ଏନ୍ଜୟ କରୁଥିଲେ, ଆମେ ଇନୁ ଖାନା ପିନା କରୁଥିଲୁ। ଯେନ୍ ଆଡ଼େ ବି ଗଲେ ପହେଲା ଖାନା ପିନା ଟେଷ୍ଟ କେନ୍ତା ଅଛି କାଣା ଟିକେ ଖାଇଦେବେ, ତାରପରେ ଯାଇ ଘିନା ବିକା ଟିକେ ଠିକ୍ ଲାଗ୍ସି। ତ ଇନୁ ଏଇଟା ମୁଇଁ ସେ 30 ଟଙ୍କାରେ ଏଇଟା ଗୁଟେ ପିସ୍ ଦେଇଥିଲେ। ତାରପରେ ଇନୁ ଫିର୍ ଡାନ୍ସ ପ୍ରୋଗ୍ରାମ ହଉଥିଲା, ନାଇଁ ସରିତା ଇନୁ 6ରୁ 9 ପୁରା ସବୁଦିନ ହଉଛି। ତ ଇନୁ ଏଇଟା ଡାନ୍ସ ଟିକେ ଟିକେ ଦେଖୁଥିଲୁ ଆଉ ଆମେ ଇଆଡ଼େ ଖାଉଥିଲୁ। ତ ମୋର୍ ଆଶା ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ଆଉ ମୁଇଁ ଏଇଟା ଭିଡିଓ ବହୁତ ଦିନ ହେଲା ନା ବନ୍ଦ କରିଦେଇଥିଲି, ତ ମୋର୍ ଆଶା ଆଉ ଟିକେ ସପୋର୍ଟ କରୁନ୍। ତ ଇନୁ ଏଇଟା ଖାଉଥିଲୁ ମୁଢ଼ି, ଆଉ ଏତେ ମିର୍ଚା ଦେଇଥିଲା, କାଣା କହିବି, ବହୁତ ରାଗ କରୁଥିଲା। ମୁଇଁ ତ ବିଲକୁଲ ହିଁ ମିର୍ଚା ନାଇଁ ଖାଏ, ବାକି ବହୁତ ରାଗ ଲାଗୁଥିଲା। ଇଆଡ଼େ ଆସିଲୁ ଟିକେ କଂସା ବାସନ ଦେଖବାର୍ ଲାଗି। ତ ଇନୁ ବି ହେନ୍ତା ରେଟ୍ କେନ୍ତା ଥିଲା ଯେ ତ କହି ନାଇଁ ପାରେ, ବାକି ଇନୁ ପଚରାଲି। ତାରପରେ ଇନୁ ଦେଖିପାରୁଥିବେ ମାଟିର୍ ଜିନିଷ ମାନେ ବହୁତ ସୁନ୍ଦର ସୁନ୍ଦର, ଖରା ଦିନ ଲାଗି ଦହି ବସାବାର୍ ଲାଗି, ସେ ପଖାଲ ଖାଇବାର୍ ଲାଗି ଏନ୍ତା ମାଟିର୍ ଖୁରି ମାନେ ଥିଲା, ଇଆଡ଼େ ବେଗ୍ ମାନେ ଥିଲା, ବହୁତ ସୁନ୍ଦର ସୁନ୍ଦର ଜିନିଷ ଆସିଛେ। ଆଉ ଆସୁନ୍ ଥରେ ବୁଲିକରି ଯାଉନ୍। ଆମେ ଇନୁ ଦେଖି ସାରଲୁ, ବେଶୀ ଟାଇମ୍ ନାଇଁ ବୁଲି, ଆଉ ହେନ୍ତା ଫିର୍ ପଲେଇ ଆସଲୁ। ଆଉ ଜାଗାଟା ବଡ଼୍ ହେଇଯାଉଥିଲା, ତ ବେଶୀ ଭିଡ଼ ନାଇଁ ଲାଗୁथे, ବାକି ବାହାରେ ବାଇକ୍ ଜାଗାଟା ବହୁତ ଭିଡ଼ ଥିଲା। ତ ଠିକ୍ ଅଛେ।